ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ, ମୁଇଁ ଭଲ୍ ଅଛେଁ। ତ ଆଜିର ଭିଡିଓ ଚଲ ଷ୍ଟାର୍ଟ କର୍ମା। ଆଜି ହଉଛେ 25 ତାରିଖ, ସୋମବାର। ଏବେ ଗାଧେଇ ବୁଡ଼ିକରି ଜଷ୍ଟ ଆସ୍ଲି। ତ କିଛି ନେଇ କିଛି। ସୋ ଫ୍ରେଣ୍ଡ, ଏଇଟା ଦେଖ, ରେଡି ହେବାର୍ ଲାଗି ଜୁଏଲାରୀ ସାମାନ ବାହାରୁଛେଁ। ତ ଚାଲ ରେଡି ହେମା। ତ ଦେଖ ଫ୍ରେଣ୍ଡ, ରେଡି ହେଇଗଲୁ ଯିବାର୍ ଲାଗି। ତ ଦେଖୁନ୍ କେନ୍ତା ଦିଶୁଛେଁ, କମେଣ୍ଟରେ ବତାବେ। ଲେଟ୍ ହେଇଗଲାନ ଯିବାର୍ ଲାଗି। ସିଆଡ଼େ ଦେଖୁନ୍, ସେମାନେ ରେଡି ହଉଛନ୍। ତ ଏବେ ଯିମୁ, ଗଲା ପରେ କାଣା କରମୁ, କାଣା ନାଇଁ, ସବୁ ଦେଖାମି ଆପଣମାନକେ। ତ ବାଏ। ତ ଇଟା ଦେଖ, ଯିବାର୍ ଲାଗି ଗାଡ଼ି ଗୁଡ଼ା ବହରାଲୁନ, ଏବେ ଯିମୁ। ତ ଇଟା ଦେଖ, ବେଗ୍ ଦିଦିନି ଓହ୍ଲାବାର୍ ଲାଗି ରେଡି କରୁଛନ୍ ଇଟା। ଇଟା ଅଧା ବାଟ୍ ପଲେଇ ଗଲୁନ। ବହୁତ ଖୁସ୍ ଲାଗୁଛେ ଆଜି, ଯେହେତୁ ମା ଘରକେ ଯିମୁ। ତ ଦେଖ କେନ୍ତା ଦିଶୁଛେ ଭ୍ୟୁଜ୍, ପୁରା ମସ୍ତ ହେଇଛେ ମୌସମ। ଇଟା ଦେଖ, ପହଞ୍ଚି ଗଲୁ ଆମର୍ ଘରକେ। ଏବେ ଘରକେ ଯାଉଛୁଁ। ଇଟା ଦେଖ, ମୋର୍ ମା ଇଟା ବାହାରିଲେ, କେନ୍ତା ଗେଲ କରୁଛନ୍, ବହୁତ ଖୁସ୍ ଲାଗ୍ସି ନା ଯଦି ମା ଏନ୍ତା ଗେଲ କଲେ। ଆଜିର ଭିଡିଓଟା ଏଇନେ ଏଣ୍ଡ କରୁଛେଁ। ଜୟ ମା ସମଲେଇ। ଜାଣା ଭୁଲ୍ ହେଇଥିଲେ ମାଫ କରିଦେବେ। Thank you.